ଲୋୟର ସୁକତେଲ ପ୍ରକଳ୍ପ ଦୀର୍ଘ 26-27 ବର୍ଷର ସଂଘର୍ଷ ପରେ ଆଜ୍ ବଲାଙ୍ଗୀର ଜିଲ୍ଲା ଡୁଙ୍ଗରିପାଲିର ପାଖର ଯେନ୍ ଗଡ଼ଶଙ୍କର ଡୁଙ୍ଗରିପାଲି କହୁଥିଲେ ଆପଣମାନେ, ସେଠାନେ ଆଜକା ଜୀବନ୍ୟାସ ପାଇଯାଉଛେ ଲୋୟର ସୁକତେଲ। ଭୁକର ଭୂଗୋଲ ମେଟାବା। ଯେନ୍ କହସନ୍ ଆପଣମାନେ ଜୀବନ ରେଖା କହେସନ୍, ଆଜ୍ ଜିଁ ଉଠିଛେ। ଇ କମ୍ ଦିନ ଭିତରେ ମୁଖ୍ୟମନ୍ତ୍ରୀ ଏବେ ଉଦ୍ଘାଟନ କରବେ। ସେ ଘଡ଼ି ସନ୍ଧିର ସମିଆ, ସେ ଧାଁ ଧପଡ଼ ସମିଆ, ସେ ଘିଚା ରପଟାର ସମିଆକେ ହିସାବ କଲେ, ଗୁଚର କଲେ ବଢ଼ା ଦୁଃଖ ଲାଗ୍ସି। 29 ଖଣ୍ଡ ଗାଁ ବିସ୍ଥାପିତ ହେଇଛନ୍, 10,000 ପରିବାର ଗାଁ ଛାଡ଼ିଛନ୍, ମା ଛାଡ଼ିଛନ୍, ତାକର ଜୀବନ ଜୀବିକା ଛାଡ଼ିଛନ୍ ଲୋୟର ସୁକତେଲ ଲାଗି। ଇନେ ଦୁଇଟା କେନାଲ ହେବା, ଡେବ୍ରି ଆର୍ ଭୁଜିନି, ଯେନ୍ଟା କି ସୋନପୁର ଆର୍ ବଲାଙ୍ଗୀର ଜିଲ୍ଲାକେ ପାଏନ୍ ପାଏବା, ଚାଷୀ ଉପକୃତ ହେବେ। ଜୀବନ ରେଖା କହୁଥିବାର ଲୋୟର ସୁକତେଲ ଆଜକା ସତ୍ କେ ସତ୍ ଜିଁ ଉଠିଛେ, ଉବାଗର ହେଇ ଗଜ୍ ଗଜଉଛେ। ହଁ, ଗଜ୍ ଗଜଉଛେ। 29 ଖଣ୍ଡ ଗାଁ ବୁଡ଼ିଗଲା, ଲୋକ୍ ଛାଡ଼ିଗଲେ ତାକର ପିତୃ ସମ୍ପତ୍କେ, ତାକର ଦେ ଦେବତାକୁ ମୂର୍ଚ୍ଛି ଦେଲେ। ଟୋଲ ମହୁଲ ଆମ ଜାମ୍ ଯେନ୍ ବେଟୁଥିଲେ ସେଟା ନାଇଁନ। ଆରୁ ସେନର୍ ଦେବୀ ଦେବତା, ଚୁଆଁ ଚହଲା, ଡୁଲି ବାହେଲି ସବୁ ଯାକ ପାସରି ଦେଲେ। ହଁ, ପାସରି ଦେଲେ। ଲୋୟର ସୁକତେଲ ଡ୍ୟାମର ଲମ୍ହା ହଉଛେ 1155 ମିଟର, ଉଚା 30 ମିଟର, ପାଏନ୍ ରହେବା ପାଖାପାଖି 320.28 ମିଲିୟନ ମିଟର, ଯେନ୍ଟା କି ଇହାଦେ ପାଏନ୍ ନାଇଁନ, ହେତ୍କି ପାଏନ୍ ରହେବା ବୋଲି ପ୍ରଶାସନ, ସରକାର ନିଷ୍ପତ୍ତି ନେଇଛନ୍। ଗାଁ ଛାଡ଼ଲେ ବୁପରେ, ତାକର୍ ଦେ ଦେବତା ପିତୃପିତାକେ ଛାଡ଼ିଗଲେ ସବୁ ଦିନର୍ ଲାଗି। ସବୁକେ ହେତାଲେ ତାଲୁକେ ତେତେଲ୍ ଲାଗିଯାଏସି ହୋ। ବିସ୍ଥାପିତ ଦୁଃଖ, ବିସ୍ଥାପିତ ଦରଦ୍ ଯେ ବୁଝିଛେ ସେ ଏକା ଜାନବା। ସେ ଘଡ଼ି ସନ୍ଧିର୍ ସମିଆ ଗାଁ ଛାଡ଼ୁଥିଲେ, ପାଏନ୍ ମାଡ଼ି ମାଡ଼ି ଆଉଥିଲା। ଦେଖ ତ କେନ୍ତା ଲାଗିଥିବା ତାହାକୁ ଯେ। କିଏ ଜାନିଥିଲା ହୋ ଇନ୍ତା ହେବା ବୋଲିକରି? ଗାଁଟେ ଛାଡ଼ମୁ ବୋଲିକରି କିଏ ଜାନିଥିଲା? ସୁର୍ତା ହେଇକରି ସମକର୍ ହୁର୍ଦେ ରଚିଗଲେ ସେ ବିସ୍ଥାପିତ ମାନେ, ସେ ବିସ୍ଥାପିତ ଜୀବନ ମାନେ ସମକରର୍ ହୁର୍ଦେ ରଚିଗଲେ। ଆମେ ତାହାକୁ କୁଟି ମୁଡ଼ିଆ ମାରୁଛୁଁ, ଦେଖୁଛନ୍ ତ, ଆଖିର୍ ଲହ ଥିପୁଛେ। ଗାଁକେ ସୁର୍ତା କରୁଥିବେ କି ନି ହୋ? ଦେଖି ଆସ ଘାଏ, ଦେଖି ଆସ। ହଁ, ଦେଖି ଆସ। ଗୁଚରିମା ଘାଏ ତାହାକୁ। ସେ ଜନଜୀବନ ମାନେ କେନେ ରହେଲେ, କାଣା କଲେ, ଦେଖି ଆସ। 10ଟା କଲୋନୀ ଥି ରହିଛନ୍ ବଲୁଛନ୍, ଘର୍ ଗାଡ଼ିଛନ୍ ବଲୁଛନ୍। ସତେ କାଣା ସେ ବିସ୍ଥାପିତ ମାନେ ସେ କଲୋନୀ ମେନକୁ ଅଛନ୍? ନିଜର୍ ନେତା ଗୁତା ଶାଶ୍ ଘର୍, ବବା ଘର୍, କକା ଘର୍ ନେ ବି ଥିବେ କାଏଁ ବଲସି ମୁଇଁ। ଥ ହୋ ମହାନ ପୁରୁଷ ମାନେ, ତମର୍ ଲାଗି ବଲିକରି 1 ଲାଖ ଚାଷୀ ପାଏନ୍ ପାଏବେ। ଭୁକର୍ ଭୂଗୋଲ କହୁଥିବାର୍, ଯେନ୍ ଦାଦନ ଯଉଥିବାର୍ ଚାଷୀମାନେ, ଯେନ୍ ପାନିର୍ ଅଭାବ ହେସି, ମଡ୍ଡି ମକାର ଅନାଟନ୍ ହେସି ପଶ୍ଚିମ ଓଡ଼ିଶା, ସେଟାକେ ତମେ ଜିଏଁ ଦେଲ ହୋ ବିସ୍ଥାପିତ ମାନେ, 29 ଖଣ୍ଡ ଗାଁ ବାଲେ। ତମେ କାଏନୁ ବିସ୍ଥାପିତ ହେଇଗଲ, ଗାଁ ମା ଛାଡ଼ିଦେଲ? ତମକୁ ଆମେ ସବୁବେଲେ ସୁର୍ତା କରି ରଖିଥିମୁ ହୋ ମହାପୁରୁ। ତମକୁ ଲକ୍ଷେ ମୁଡ଼ିଆ, କୁଟି ମୁଡ଼ିଆ ଦେଲେ ବି ଆମର୍ନେ କମ୍ ହେବା। ଦେଖୁଛନ୍ ଆପଣମାନେ, ପାଏନ୍ ଘର୍ ଲାଗିଥିଲା, ଆପନା ଆପ୍ ପାଏନ୍ ଘର୍‌କେ ଭୁସ୍ଲଉଥିଲା। ଏନ୍ତା ବି ସମିଆ ଦେଖବାର୍‌କେ ମିଲିଥିଲା ଆମର୍ ଆଁଖ୍‌ଥି। ତ ଆମେ ସବୁବେଲେ ସେ ଦୁଃଖ୍ ଦରଦ୍‌ର କଥା, ମାଟି ପାନିର୍ କଥା, କଳା ସଂସ୍କୃତିର୍ କଥା କହେଲା ଭିତରେ ଲୋୟର ସୁକତେଲ୍‌କେ ପହଞ୍ଚିଥିନୁ। ସେ ବିସ୍ଥାପିତ୍ ସମିଆର୍ କଥା ଦେଖିଥିନୁ, ସେ ଘଡ଼ି ସନ୍ଧିର୍ ସମିଆ ଦେଖିଥିନୁ। ପାଏନ୍ ମାଡ଼ି ଆଉଥିଲା, ଗାଁ ଛାଡ଼ୁଥିଲେ, ନିଜର୍ ଚଲ୍ତୁ ଦରବ୍ ବି ସକଲି ନି ପାରୁଥାଇ। ହେ ସମିଆକେ ଦେଖ ତ କେନ୍ତା ଲାଗିଥିବା ଯେ। ପାଇପ୍ ଲାଇନ୍‌ର କଥା କହେମା ବେଲେ ସିଆଡ଼େ ଖୁଟପାଲିନୁ ଗୁଟେ ପାଇପ୍ ଲାଇନ୍ ଆରମ୍ଭ ହେଇଛେ, ଇଆଡ଼େ ରାନୀପାଲିନେ ଆରମ୍ଭ ହେଇଛେ। ଖୁଟପାଲି ଆଡ଼ୁ ଆମେ ଦେଖମା ବେଲେ 3298 କିଲୋମିଟର ତକ୍ ପାଏନ୍ ଯିବା, ଆରୁ ଇ ରାନୀପାଲି ଆଡ଼ୁ 1995 କିଲୋମିଟର ପାଏନ୍ ଯିବା। ଚାଷୀ ପାଏନ୍ ପାଏବେ ବୋଲିକରି ପ୍ରଶାସନ କହୁଛନ୍। ଆମେ ପ୍ରଶାସନକେ ଅନୁରୋଧ କରୁଛୁଁ, ଗୁହାରି କରୁଛୁଁ, ଚାଷୀ ଏକା ପାଏନ୍ ପଉ। ଚାଷୀ ଉନ୍ନତି ହେଲେ ଆମର୍ ଦେଶ୍ ଉନ୍ନତି ହେବା, ଆମର୍ ଉନ୍ନତି ହେବା, ଗାଁର୍ ଉନ୍ନତି ହେବା, କିହେ ଆଉ ଦାଦନ ନେଇ ଯନ୍ନ। ଚାଷୀ ପାଏନ୍ ପାଉ, ଅବଗା ଚାଷୀ ପାଏନ୍ ପାଉ, ତାର୍ ସୁନାର୍ ଖେତ୍ ହସି ଉଠୁ, କେଣା କେଣା ଧାନ୍ ଫଲୁ, ବେଗନ୍, ପାତଲ୍ ଘଣ୍ଟା, ପୁଟଲ୍, କୁନ୍ଦୁରୁ ଥି ହସି ଉଠୁ ତାର୍ ଜୀବନ୍, ଇଟା ବି ଆଶା କରୁଛୁଁ ଆମେ। ଇନେ ପ୍ରଶାସନ ଲାଗି ପାଗି କରି ଡ୍ୟାମ୍ ବନାଲେ, ବିସ୍ଥାପିତ କଲେ, ସେଟା ସ୍ୱାଗତ ଯୋଗ୍ୟ, ଆମେ ବି ତାହାକୁ ସଲାମ କରୁଛୁଁ। ହେଲେ ଚାଷୀ ପାଏନ୍ ପାଉ, ଇଟା ଆମର୍ ଆଶା। ଦେଖୁଛନ୍ ଆପଣମାନେ, ଗାଁ ମେନକୁ ଯେତେବେଲେ ଆରମ୍ଭ ହଉଥିଲା ସର୍ଭେ, ସେତେବେଲକେ ଚେଁ ଚାବର, ଘିଚା ରପଟା କେତେ କାଣା ଲାଗିଥିଲା। ତ ମୁଖ୍ୟମନ୍ତ୍ରୀ ଜାନୁଆରୀ 3 ତାରିଖ ଆଏବେ, ଉଦ୍ଘାଟନ କରିଦେବେ। ଜିଁ ଗଲା ସେ ଲୋୟର ସୁକତେଲ୍, ହଁ, ହଁ, ଜିଁ ଗଲା ସେ ଲୋୟର ସୁକତେଲ୍, ଯେନ୍ ଦୀର୍ଘ 27-28 ବର୍ଷର ସଂଘର୍ଷ ପରେ ଆଜକା ଲୋୟର ସୁକତେଲ୍ ପ୍ରକଳ୍ପ ଜିଁ ଉଠିଛେ, ସେଟା ଖୁସିର ସମିଆଟେ ଆଜ୍ ଦେଖବାକେ ମିଲବା। ଆମେ ଅନେକ ଥର ସେ ବିସ୍ଥାପିତ ଗାଁ ମେନକୁ ଯାଇଛୁଁ, ଆପଣମାନଙ୍କର ଠାନେ ରଖିଛୁଁ, ଉପସ୍ଥାପନା କରିଛୁଁ, ଭିଜୁଆଲ ଦେଖେଇଛୁଁ, ଆପଣମାନକୁ ଦେଖେଇଛୁଁ ସେ ବିସ୍ଥାପିତ ସମିଆ କେନ୍ତା ଲାଗ୍ସି, କେନ୍ତା ଜିଇଁସନ୍, କେନ୍ତା ରହେସନ୍, କେନ୍ତା ଗାଁ ଛାଡ଼ସନ୍, ସେ ଦୁରୁଷ୍ ମାନେ ଆପଣମାନଙ୍କର ସାମ୍ନାନେ ରଖିଛୁଁ। ହୁଏତ ଭଲ୍ ଲାଗିଥିବା ବୋଲିକିରି ଆମର୍ ଆଶା। ଏନ୍ତା ଭଲ୍ ପାଉଥଉନ୍ ଆପଣମାନେ ଆମକୁ। ଆମେ ହମିଶା ସେ ଦୁଃଖ ଦରଦର କଥା, କଳା ସଂସ୍କୃତିର କଥା, ଇ ମାଟି ପାନିର କଥା ସବୁବେଲେ ଆପଣମାନଙ୍କର ଠାନେ ରଖମୁ। ତ ଯିଏ ବି ଇ ଭିଡିଓ ଦେଖୁଛନ୍, ଆମକୁ ସପୋର୍ଟ କରବେ, ଲାଇକ୍ କରବେ, କମେଣ୍ଟ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଯେନ୍ଟା କି ସବୁବେଲେ ଆପଣମାନଙ୍କର ନିକେ ଭିଡିଓ ଯିବା, ଆମର୍ଟା ଆପଣମାନେ ଦେଖିପାରବେ। ତ ଲୋୟର ସୁକତେଲ୍ ଜିଁ ଉଠିଛେ, ଆଜକା ଗୁଟେ ଖୁସିର୍ ସମିଆଟେ ଆମେ ଦେଖବାକେ ପାଉଥୁନୁ, ଯେନ୍ 26 ବର୍ଷର୍ ସଂଘର୍ଷ ଆଜ୍ ଜୀବଦାନ ପଉଛେ ସେ ଲୋୟର ସୁକତେଲ୍। ତ ଆଜରର୍ ଭିଡିଓ।